ତାପରେ ଦେଖମା। ଆଉ ଗୁଟେ ଡିଜାଇନ। ଲିଲି ଫୁଲ। ଲିଲି ଫୁଲ। ଏଟା ବି ଆସବା। ଆଞ୍ଚଲ, ଆଞ୍ଚଲ। ଆଞ୍ଚଲ, ଏଟା ହଉଛେ ବ୍ଲାଉଜ। ପିନ୍ଧଲା ପରେ ଏଇ ଶାଢ଼ୀର ଲୁକ୍ ଆଉ ଫଟୋ ବହୁତ ସୁନ୍ଦର ଲାଗ୍ସି। ସେ ସେଲିବ୍ରିଟି ମଡେଲ ମାନେ ଯେନ୍ ଟାଇପ୍ ର ପସନ୍ଦ କରସନ୍। ତାଙ୍କର ଫଟୋ ମାନେ ହିଁ ଆଇସି ଆମର ନିକେ କି ଇ ଶାଢ଼ୀ ମିଲବା କେଁ। ମିଲବା କେଁ ବୋଲି। ଦେଖୁନ୍। ଆଉ ଏଇଟା ଦେଖୁନ୍, ଇ ଜାଗା ନୁ ହିଁ ପ୍ରାୟ ସେଲିବ୍ରିଟି ମଡେଲ ମାନେ ବି ଶାଢ଼ୀ ମାନେ ନଉଛନ୍। ଦେଖୁନ୍, ଇ ଟାଇପ୍ ର କଲେକ୍ସନ ଦେଖୁନ୍, ଆପଣ ମାନେ ବି ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ରୁ। ଇ ଯେନ୍ ଯେନ୍ ଶାଢ଼ୀ ଇତାର ବ୍ଲାଉଜଟା ବି ଟିସୁ ଆସବା। ଆଞ୍ଚଲ ବି ଟିସୁ ଆସବା। ବଡିଟା ବି ଟିସୁ। ଡିଜାଇନ ବି ବହୁତ ହେଭି ଡିଜାଇନ ଦେଇଛେ ଦେଖୁନ୍। କେତେ କ୍ୱାଲିଟି ଦେଇଛେ ଦେଖୁନ୍। ଆପଣ ଦେଖୁନ୍, ସେ ହିଁ ପସନ୍ଦ କରିବେ। ଦେଖୁନ୍, ଏଇଟା ଇ କଲେକ୍ସନ ମାନେ ଦେଖୁନ୍, ଟିକେ ଡିଫରେଣ୍ଟ ହିଁ ଲାଗବା ବାକି କଲେକ୍ସନ ଦେଖୁନ୍। ଆପଣ ମାନେ ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ରୁ ପଞ୍ଚବଟୀ ଫୁଲ୍ ଟିସୁ। ଫୁଲ୍ ଟିସୁ। ଇତାର ଧଡ଼ିଟା। ଏଟା ଷ୍ଟକ୍ ଆଉଟ୍ ହେଇଯାଇଥିଲା, ବାକି ଫେର୍ ଥରେ ଆଇଛି। ଆଇଛି ଦେଖୁନ୍। New stock. ଏଟା ଦେଖୁନ୍। ଆଞ୍ଚଲ ଦେଖୁନ୍। ପଞ୍ଚବଟୀରେ ମାତା ସୀତାଙ୍କର ଛବି ଅଛେ। ଏଟା ଦେଖୁନ୍, ହରିଣ ସବୁ ଥାଇକି। ଏଟା ବ୍ଲାଉଜଟା ଆସବା ଲାଇନିଂ। ଆଉ ବଡିରେ ମାୟା ମୁର୍ଗ ଡିଜାଇନରେ କରାହେଇଛି। କେଡେ ବଡ ବାନ୍ଧ ଦେଖୁନ୍, ଗଛର ଡିଜାଇନ ଥାଇକି ଦେଖୁନ୍, କେନ୍ତା କାମ କରାହେଇଛି, ପଞ୍ଚବଟୀ ଫୁଲ୍ ଟେଲର। ଏଟା ଦେଖମା। ଏଟା ମିକ୍ସ ପାଟ ହେ? ଏଟା ମିକ୍ସ ପାଟ ହେ, ଲେକିନ୍ ଦେଖୁନ୍, ଦେଖୁନ୍, ତାର କ୍ୱାଲିଟି ଦେଖୁନ୍, ପୁରା ପିଓର ପାଟ ବାଗିର ଅଛେ। ଏଟା ସେ ନ୍ୟାଚୁରାଲ ଡାଏ ବାଗି ଲାଗୁଛେ। ନ୍ୟାଚୁରାଲ ଡାଏ ବାଗି ଲାଗୁଛେ। ହେତକି ଦାମକିଆ ଶାଢ଼ୀ ଲେଖା ଲାଗୁଛେ। ହଁ। ବହୁତ ହି କମ ଦାମରେ ଦେଖୁନ୍, ଆପଣ ନେଇ ପାରବେ ଏଇ ମିକ୍ସ ପାଟ। 10,500 ସେଲ୍ଫରେ। ସେଲ୍ଫରେ ମାତ୍ର 10,500। ଦେଖୁନ୍, ପିଓର ପାଟକେ ବି ହରେଇ ଦେବା ଦେଖୁନ୍, ଏତକି ବଢ଼ିଆ କାମ। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେରିକି ପହଞ୍ଚିଲେନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ, ଯେନ୍ ଜାଗାନୁ ଆପଣମାନେ ପାଟ ଶାଢ଼ୀର ପୁରା ନ୍ୟୁ ନ୍ୟୁ କଲେକ୍ସନ ସବୁବେଲେ ହିଁ ଦେଖବାର୍ ଲାଗି ପାଇବେ। ଆଉ ଆଜିକା ବି ଏନ୍ତା ଏନ୍ତା କଲେକ୍ସନ ଦେଖା ହେବା, ଯେନ୍ଟା କି ଆପଣମାନେ କାହିଁ ଦେଖି ବି ନାଇଥିବେ। ଆଉ ପୁରା ନ୍ୟୁ ନ୍ୟୁ କଲେକ୍ସନ ଆଉ ନ୍ୟୁ ନ୍ୟୁ ଡିଜାଇନରେ ଆଇଛି, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ହିଁ ପସନ୍ଦ କରବେ ଆଉ ପୁରା ଖାସ୍ ହିଁ ଲାଗବା ଏନ୍ତା ଏନ୍ତା କଲେକ୍ସନ। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି ବଢ଼ିଆ ଖାସ୍ ଲାଗବା ଏଇ ଭିଡିଓଟା। ତ ଯାଉଁ, ଭିଡିଓକେ ବିନା ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ସାଞ୍ଚି ମେହେରରେ ବି ସମସ୍ତଙ୍କୁ ୱେଲକମ୍। ଆଉ ଆମର ଆଡ୍ରେସ ହେଲା ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲର ସାମ୍ନା ଗଲିରେ ଅଛେ। ଆଉ ଏଇଟା ହଉଛେ ସରଲାକାନି ଛକ। ସରଲାକାନି ଛକ, ଯେନ୍ଟା କି ସମ୍ବଲପୁର ସିଟି ଷ୍ଟେସନ, ରେଲୱେ ଷ୍ଟେସନ ପାଖେ ଏରିଆରେ ହିଁ। ପାଖେ ହିଁ ଅଛେ, ହାଫ କିଲୋମିଟରରେ ଅଛେ। ଯଦି ବି ଆସୁଛନ୍, ଯଦି ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ହାଇ ମେସେଜ କରିଦେବେ, ଆପଣଙ୍କୁ ଅଟୋ ଲୋକେସନ ପହଞ୍ଚିଯିବା, ୟା ଗୁଗଲ ମ୍ୟାପ୍ରେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ ସର୍ଚ୍ଚ କଲେ ଆସିଯିବା। ଆଉ ଆପଣମାନେ ଆସିକରି ତାଙ୍କର ସପ୍ରେ ବହୁତ ସାରା ଭେରାଇଟି କଲେକ୍ସନ ଦେଖି ଦେଖି ନିଜେ ନେଇପାରବେ। ଆଉ ଯଦି ବି ଆସି ନାଇଁ ପାରନ୍, ଯାହା ଯାହା ଶାଢ଼ୀ ଦେଖାବା ଯାହାନି ଅନଲାଇନ୍ ଅର୍ଡର କରବାର ବି ସୁବିଧା ଅଛେ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ବି ପୁରା ସ୍ପେଶାଲ କଲେକ୍ସନ ମାନେ ଅଛେ, ଯେନ୍ଟା କି ମୁଇଁ ନାଇଁ କହେ, ଦେଖିଲେ ହିଁ ଜାନି ପାରବେ। ଆଉ ଆଜି ଷ୍ଟାର୍ଟ କର୍ମା, ଯେହେତୁ କଟନ ଟିସୁରୁ ମାନେ ବହୁତ ପସନ୍ଦ କରୁଛନ୍, ତ କଟନ ଟିସୁରୁ ଷ୍ଟାର୍ଟ କର୍ମା। କଟନ ଟିସୁରୁ ହିଁ ଆଜିକା ଆରମ୍ଭ କରା। ଫୁଲ୍ ଟିସୁ ତକ୍ ଦେଖମା। ଆଉ ନାନୀ ଇହାନି ନିଜେ ହିଁ ସବୁ ସିଲେକ୍ଟ କରି କରି ସବୁ ଶାଢ଼ୀ ମାନେ ସବୁ ଚଏସ୍ କରି ରଖିଛନ୍। କମ୍ବିନେସନ ୱାଓ ଲାଗବା। ହେନ୍ତା ହେନ୍ତା ହିଁ କଲେକ୍ସନ ଅଛେ, ଯେନ୍ଟା କି ଆପଣମାନେ ବାଉନି ବିନା ଆପଣ ଦେଖିକରି ହେନ୍ତା ହେନ୍ତା କଲେକ୍ସନ ଅଛେ। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ ୟୁନିକ୍ କଲେକ୍ସନ ଦେଖମା। ଆଜି ଦେଖମା କଟନ ଟିସୁରୁ ଷ୍ଟାର୍ଟ କର୍ମା। ଅରେଞ୍ଜରେ ଦେଖୁନ୍, ଗ୍ରୀନ କଲର କମ୍ବିନେସନ ଅଛେ। ପବ୍ଲିକ ଡିମାଣ୍ଡ କଲେକ୍ସନ ଯେନ୍ଟା ଦେଖୁନ୍। ପୁରା ୱାଓ କଲେକ୍ସନ ଅଛେ, କଲର୍ସ ଡିଜାଇନରେ ଅଛେ। ଡବଲ ବର୍ଡରରେ। ଏଟା ଦେଖୁନ୍, ପୁରା ଟିସୁ ପିନ୍ଧଲା ବାଗି ଲାଗବା। ଫୁଲ୍ ଟିସୁ ପିନ୍ଧଲା ବାଗି ପୁରା ଲାଗବା, ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଏଟାର ପ୍ରାଇସ୍ ଆସବା 12,500। ମାତ୍ର 12,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଏବେ ଦେଖମା, ଇଂଲିଶ କଲରରେ ଅଛେ, ଡବଲ ବର୍ଡର। କଟନ ଫୁଲ୍ ଟିସୁରେ। କଟନ ଫୁଲ୍ ଟିସୁ। ଏଟା ବି ଆସିଯିବା 12,500। ବହୁତ ହି ବଢ଼ିଆ ଅଛି ଦେଖୁନ୍, ମାତ୍ର 12,500 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ସ୍ୱସ୍ତିକ ବାଲା ଶ୍ରୀ ଯନ୍ତ୍ରର ଆଞ୍ଚଲ ଅଛି। ଏଟା ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଇଂଲିଶ କଲରରେ ଅଛି। ଆପଣମାନେ ଦେଖୁନ୍, ଇ ସୁନ୍ଦର କଲରର ନେଇପାରବେ। ତାରପରେ ଏବେ ଦେଖମା, ନବକୁଠି ପ୍ୟାଟର୍ନରେ ଅଛେ, ମେଜେଣ୍ଟାରେ ମେହେନ୍ଦି କଲର। ଏଟା ବି ସେମ୍ ପ୍ରାଇସ୍ ଆସବା। 12,500। ହଁ, ଏଟା ବି ଗମଲା ଡିଜାଇନରେ ଅଛେ। ଆଚ୍ଛା, ଦେଖିଲେ? ଏଟା ହଉଛେ ତାର ବଡିଟା। କେତେ ବଢ଼ିଆ ଲାଗୁଛେ, କେତେ ଖାସ୍ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ତାରପରେ ଏଇଟା ଗୋଟେ ଡିଜାଇନ, 1500। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ, 12,500। ଏଟାର କଲର ଦେଖୁନ୍, ପୁରା ସେ ଏଟାର ବ୍ଲାଉଜଟା ବି ଟିସୁ ଆସବା। ଆଞ୍ଚଲ ବି ଟିସୁ ଆସବା। ଆଉ ବଡିଟା ବି ଟିସୁ। ଡିଜାଇନ ବି ବହୁତ ହେଭି ଡିଜାଇନ ଦେଇଛେ ଦେଖୁନ୍। କେତେ କ୍ୱାଲିଟି ଦେଇଛେ ଦେଖୁନ୍। ଆପଣମାନେ ଦେଖୁନ୍, ସେ ହିଁ ପସନ୍ଦ କରିବେ। ଦେଖୁନ୍, ଏଟା ଇ କଲେକ୍ସନ ମାନେ ଦେଖୁନ୍, ଟିକେ ଡିଫରେଣ୍ଟ ହିଁ ଲାଗବା ବାକି କଲେକ୍ସନରୁ। ଦେଖୁନ୍, ଆପଣମାନେ ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସବୁବେଳେ ୟୁନିକ୍ କଲେକ୍ସନ ହିଁ ଦେଖିବେ। 12,000? ମାତ୍ର 12,000 ଟଙ୍କା। ବେବି ପିଙ୍କରେ ବ୍ଲୁ କମ୍ବିନେସନ। ଷ୍ଟାଣ୍ଡାର୍ଡ ବର୍ଡର ଅଛି, ବେବି ପିଙ୍କ ଆଉ ବ୍ଲୁ କଲରର କମ୍ବିନେସନରେ ଷ୍ଟାଣ୍ଡାର୍ଡ ବର୍ଡରରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ ହିଁ ଆପଣମାନେ ଦେଖୁନ୍, ଦେଖବାର୍ ଲାଗି ପାଇବେ। ବହୁତ ହି ଜବରଦସ୍ତ କଲେକ୍ସନ, ବହୁତ ହି କ୍ୱାଲିଟି ବାଲା କଲେକ୍ସନ ଆଜିର ଭିଡିଓରେ ଦେଖମା। ଆରମ୍ଭରୁ ଲାଷ୍ଟ ତକ ଦେଖୁନ୍। ଆଜିକା ପବ୍ଲିକ ଡିମାଣ୍ଡ ସ୍ପେଶାଲ। 13,500। 10 ଇଞ୍ଚି ଧଡ଼ିରେ। ହଁ। 13,500 ଟଙ୍କା ପଡ଼ବା। ଦେଖୁନ୍ ଏ କଲେକ୍ସନ। ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଆପଣମାନେ ନେଇପାରବେ ମାତ୍ର 13,500 ଟଙ୍କାରେ। ତାପରେ ଦେଖମା, ଏଟା ବି ଦେଖୁନ୍। ଏଟା ତାର ଆଉ ଗୁଟେ କଲର ଅଛି। କଲର ମାନେ ବି ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଲାଗୁଛେ। ଦେଖୁନ୍ ଆଁଚଲ ଆଉ ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଅନଲାଇନ୍। ପହଲା ମିକ୍ସ ପାଟର ପେପର ବର୍ଡର କଲେକ୍ସନ। ପୁରା ମାନେ ଟିସୁ ବାଗିର ସାଇନ୍ ଅଛି। ଦେଖୁନ୍ ଆଁଚଲ। ବର୍ଡରଲେସ୍। ଆଉ ବଡି ଦେଖୁନ୍। ଏଟା ଆସବା 10,500। ମାତ୍ର 10,500 ଟଙ୍କା। କେତେ ବଢ଼ିଆ ଅଛି ଦେଖୁନ୍, ମିକ୍ସ ପାଟ ଏଟା, ବର୍ଡରଲେସ୍ ଏଟା, ପେପର ବର୍ଡରରେ ବି ଆସିଯିବା। ଆପଣ ଦେଖୁନ୍, ଏ କଲେକ୍ସନ ନେଇ ପାରବେ ସାଞ୍ଚି ବ୍ରାଣ୍ଡ। ଏଟା ଦେଖୁନ୍, ଦାଣ୍ଡିଆ ପ୍ୟାଟର୍ନରେ ଅଛି, ସରି, ଡାଲଖାଇ ପ୍ୟାଟର୍ନରେ ଅଛି। ଇଟାର ଆଁଚଲଟା ପିଓର ପାଟ ଅଛି। ଏଟା ଆସିଯିବା 11,000। ଆଉ ବଡି ଦେଖୁନ୍। ପୁରା ଡିଜାଇନର ମାନେ ଆମର ମିକ୍ସ ପାଟ ଅଛି। 11,000 ଟଙ୍କା ଡିଜାଇନର କଲେକ୍ସନ। ଏଟା ଦେଖୁନ୍, 8,300 ଟଙ୍କା। ରେଟ୍ ଦେଖୁନ୍, ମାତ୍ର 8,000। କଡ଼ା କୁମ୍ଭ ଡିଜାଇନରେ ଅଛି। ଏଟା ହଉଛେ ତାର ଆଁଚଲ। ପିନ୍ଧଲା ପରେ ବହୁତ ସୁନ୍ଦର ଲାଗବା ଦେଖୁନ୍। ଡିଜାଇନର କଲେକ୍ସନ ଦେଖିଲେ ହିଁ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ଦେଖୁନ୍, ଏ କଲେକ୍ସନ ବହୁତ ହି କମ ଦାମରେ ଆପଣମାନେ ନେଇପାରବେ ସାଞ୍ଚି ହ୍ୟାଣ୍ଡଲୁମ୍ରୁ, ମାତ୍ର 8,500 ଟଙ୍କା। ସବୁ ଡିଜାଇନର କଲେକ୍ସନ ଦେଖା ହଉଛେ। ଏଟା ଦେଖୁନ୍, ମିକ୍ସ ପାଟ ବାଗିର ହିଁ ନା ଲାଗବା। 10,500 ଟଙ୍କା। ମାତ୍ର 10,500 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଟା ହଉଛେ ଆଁଚଲ, ଏଟା ହଉଛେ ତାର ବଡିଟା। ବଡି ଦେଖୁନ୍, ଫିସ୍ ଡିଜାଇନରେ ଅଛେ ଦେଖୁନ୍। ପିଓର ପାଟ ବାଲା ଫିଲ୍ ଆସବା ଦେଖୁନ୍, ମିକ୍ସ ପାଟ ମାନେ ଦେଖୁନ୍, ହେତକି ହାଇ କ୍ୱାଲିଟିର ମିକ୍ସ ପାଟ ମାନେ। ଏଟା ବି ଆସବା 10,500, କୋଣାର୍କ ଚକ୍ର ଡିଜାଇନ। ଚକ୍ର ଡିଜାଇନରେ ଅଛି। ଏଟା ହଉଛେ ତାର ଆଁଚଲ। ଷ୍ଟାର ଧଡ଼ି ମିଲିଯିବା। ବହୁତ ବଢ଼ିଆ ଲାଗେ ଦେଖୁନ୍, ଷ୍ଟାର ଧଡ଼ିରେ ଆପଣ ନେଇପାରବେ। ଆଉ ଏଇଟା ମାନେ ବହୁତ ହି ଭାଇରାଲ ହେସି କଲେକ୍ସନ, ମାନେ ସବୁବେଳେ ଡିମାଣ୍ଡିଂ କଲେକ୍ସନ। ଏଟା ଆସବା 11,500 ଟଙ୍କା। ଧଡ଼ି ସପ୍ଟା। ଧଡ଼ି ସପ୍ଟା, ଏଇଟା ହଉଛେ ବ୍ଲାଉଜ। ସପ୍ଟା ଧଡ଼ିରେ ତ କମ ରେଞ୍ଜରେ ବି ଆଏସି। ଏଟା ଯେହେତୁ ପୁରା ପିଓର ପାଟ ଲୁକ୍ ଆସବା। 11,500। 11,500। ଆପଣମାନେ 100-200 କିନା ଦେଖୁନ୍, ଯେନ୍ କ୍ୱାଲିଟି ଇନ ମିଲବା, ଆପଣମାନେ ବାକି ଇ କ୍ୱାଲିଟି କାହିଁ ଖୋଜବେ ବେଲେ ବି ନାଇଁ ପାନ୍। ଯେନ୍ ଲେଭେଲର ପୁରା କ୍ୱାଲିଟି ଚେକ୍ ହେଇ ସାରଲା ପରେ ହିଁ ଆପଣମାନେ ସାଞ୍ଚି ହ୍ୟାଣ୍ଡଲୁମ୍ରେ ପ୍ରଡକ୍ଟ ଡିସ୍ପାଚ୍ ହେସି। ଆପଣ ନିଶ୍ଚିନ୍ତ ହେଇକରି ଅର୍ଡର କରିପାରବେ। ଏଟା ଦେଖୁନ୍, ଏଟା ବି ପୁରା ପିଓର ପାଟ ଲୁକ୍ ଅଛେ, ଆଉ ତାର ଆଁଚଲଟା ପାଟ ଅଛେ ଯେହେତୁ, ଏଟା ଆସବା 11,000 ଟଙ୍କା। ଆଁଚଲ ଦେଖିଲେ, ଆଉ ବଡି ଦେଖୁନ୍, ମାତ୍ର 11,000 ଟଙ୍କାରେ ଦେଖୁନ୍। ପୁରା ଭରା ଭରା କାମ ଅଛେ। ଯେନ୍ 100-200 ଅଧିକା ରହେବା, ସେ 100-200 ଅଧିକାର କାମ ବି ଥିସି ସବୁ ଶାଢ଼ୀରେ। ସେଥିର୍ଲାଗି ବୋଲି ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ପୁରା ଟ୍ରଷ୍ଟେଡ୍ ସେଲର। ଏଟା ଦେଖମା। ଏଟା ମିକ୍ସ ପାଟ ହେ? ଏଟା ମିକ୍ସ ପାଟ ହେ, ଲେକିନ୍ ଦେଖୁନ୍, ଦେଖୁନ୍, ତାର କ୍ୱାଲିଟି ଦେଖୁନ୍, ପୁରା ପିଓର ପାଟ ବାଗିର ଅଛେ। ଏଟା ସେ ନ୍ୟାଚୁରାଲ ଡାଏ ବାଗି ଲାଗୁଛେ, ସେ ନ୍ୟାଚୁରାଲ ଡାଏ ବାଗି ଲାଗୁଛେ। ହେତକି ଦାମକିଆ ଶାଢ଼ୀ ଲେଖେ ଲାଗୁଛେ। ହଁ। ବହୁତ ହି କମ ଦାମରେ ଦେଖୁନ୍, ଆପଣମାନେ ନେଇପାରବେ ଏଇ ମିକ୍ସ ପାଟ। 10,500, ସେଲ୍ଫରେ। ସେଲ୍ଫରେ ମାତ୍ର 10,500। ଦେଖୁନ୍, ପିଓର ପାଟକେ ବି ହରେଇ ଦେବା। ଦେଖୁନ୍, ଏତକି ବଢ଼ିଆ କାମ ହେଇଛେ। ଦେଖୁନ୍, ଆପଣମାନେ ଟିକେ ଜଲଦି ବୁକିଂ କରୁନ୍। ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ସବୁ ଆସିଯାଇଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ତାପରେ ଦେଖମା। ଏବେ ଦେଖମା ନବକୁଠି ହାଫ ହାଫ ଡିଜାଇନରେ। ଏଟା ଆସବା 12,000 ଟଙ୍କା। 12,000 ଟଙ୍କାରେ ଆପଣ ଦେଖୁନ୍, ନେଇପାରବେ ଏଟା। ଏଟା ହଉଛେ ତାର ଆଁଚଲ। ଆଁଚଲ। ଏନିମଲର ଆଁଚଲ ଅଛେ। ଏଟା ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ନବକୋଠି ହାଫ ହାଫରେ ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ନବକୋଠି ହାଫ ହାଫରେ ଅଛେ ଏଟା। ଖଣ୍ଡୁଆ ପାଟ। ଏଟା ଖଣ୍ଡୁଆ ପାଟ। ଖଣ୍ଡୁଆ ପାଟ ଷ୍ଟାର୍ଟ ହେଲା। ଏଟା ଦେଖୁନ୍, ଏଟା ଖଣ୍ଡୁଆ ପାଟ ପହଲା କଲେକ୍ସନ। ତାପରେ ଦେଖମା, ଏଟା ବି ଖଣ୍ଡୁଆ ପାଟ। ହଁ, ଏବେ ଏଇଟା କିଛିଟା ପିସ୍ ଦେଖେଇଦେମା ଖଣ୍ଡୁଆ ପାଟରେ। ଆଜି ସବୁ ଭେରାଇଟିର କିଛି କିଛି କଲେକ୍ସନ ଭେରାଇଟି ଦେଖା ହଉଛି। ପାଟ ଶାଢ଼ୀର। ଏଟା ଆସବା 10,400 ଟଙ୍କା। ଏଟା ଆଁଚଲ। ବ୍ଲାକରେ ରେଡ୍, ଏକ ଫୁଲିଆ ବର୍ଡର ଅଛି। ମାତ୍ର 10,400 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଖଣ୍ଡୁଆ ପାଟର କେତେ ବଢ଼ିଆ କଲେକ୍ସନ, ସବୁ ନୂଆ ନୂଆ ଆସିଥିବାର କଲେକ୍ସନ ଦେଖୁନ୍। ଏଟା ଆସବା 10,600 ଟଙ୍କାରେ। ବଟରଫ୍ଲାଏ ଡିଜାଇନ ଅଛି। କଲର ପୁରା ବହୁତ ସୁନ୍ଦର କଲର ଅଛି। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନ ଦେଖୁନ୍, ଆପଣମାନେ ନେଇ ପାରବେ ଏଇ ଖଣ୍ଡୁଆ ପାଟଟା। ଏଇଟା ବି ଆସବା 10,500ରେ। ଆପଣ ଦୀପ ଡିଜାଇନରେ ଅଛି। ଦୀପ ଡିଜାଇନରେ। ତଲେ ଘର ଡିଜାଇନ ଅଛି, ଦେଖୁନ୍, ଦୀପ ଡିଜାଇନ ଥାଇକରି ଆପଣମାନେ ନେଇ ପାରବେ। ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଦେଖୁଛନ୍, ଆପଣମାନେ ଏଟା ଅନଲାଇନ ଅର୍ଡର କରିପାରବେ। ୟା ଆପଣମାନେ ବିଦେଶନୁ ବି ଯଦି ଦେଖୁଛନ୍ ବେଲେ ବି ଆପଣମାନେ ଅର୍ଡର କରିପାରବେ। ଶାଢ଼ୀ ମାନେ ଆପଣଙ୍କର ଘର ଜାଗା ଆରାମସେ ପହଞ୍ଚି ଯିବା। କେତେ ସୁନ୍ଦର ସୁନ୍ଦର ଲାଗୁଛେ। ଏଟା ଆସବା 9700 ଟଙ୍କା। ମାତ୍ର 9700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। କଲର ଟିକେ ଦେଖୁନ୍ ଶାଢ଼ୀର, ଖଣ୍ଡୁଆ ପାଟର। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ୟୁନିକ୍ କଲରରେ ଅଛେ ଦେଖୁନ୍। 10,700। ଓନ୍ଲି 10,700। ତାରପରେ ଦେଖମା ଇହାଚିନି। ଏବେ ଦେଖମା ପଞ୍ଚମପଲ୍ଲୀର କିଛିଟା କଲେକ୍ସନ। ପଞ୍ଚମପଲ୍ଲୀ। ହଁ, ସରି, ଇତାର ପ୍ରାଇସଟା ଆସବା 13,500। ମାତ୍ର 13,500 ଟଙ୍କାରେ ଦେଖୁନ୍, ପଞ୍ଚମପଲ୍ଲୀ ଦେଖୁନ୍। Designer collection. ଏଟା ହାଫ୍ ଟିସୁରେ ଅଛି ରେ? ହଁ। Tissue border. ସବୁ ଟିସୁ ବର୍ଡର ଆସବା ଆମର। କଲର କମ୍ବିନେସନ ଦେଖୁନ୍, ଏଟା ହଉଛେ ବ୍ଲାଉଜ। Blouse piece. 13,500। ଆଉ ବଡି ଦେଖୁନ୍, ମାତ୍ର 13,500 ଟଙ୍କାରେ। ଅଛି। ବହୁତ ହି ସୁନ୍ଦର ପିସ୍ଟେ, ବହୁତ ହି ଜବରଦସ୍ତ ପିସ୍ଟେ ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଏଇଟା ଆମର ସପ୍ଟା ଡିଜାଇନରେ ଅଛି। ଯେନ୍ଟା କି ଏଟା ବି ଆସିଯିବା ଟିସୁ ବର୍ଡରରେ। କଲର କମ୍ବିନେସନ ଦେଖୁନ୍, ପୁରା ଫୁଲ ଟିସୁ ବାଗିର ସାଇନ୍ ଅଛି। Gorgeous colour combination. ଏଇଟା ହଉଛେ ତାର ଆଁଚଲ। ଏଇଟା ହଉଛେ ତାର ପୁରା ବଡିଟା ଦେଖୁନ୍। 13,500। 13,500 ଦେଖୁନ୍, ସପ୍ଟାର ଡିଜାଇନ ଥାଇକରି ଦେଖୁନ୍, ଆପଣମାନେ ନେଇପାରବେ। ପଞ୍ଚମପଲ୍ଲୀ ଟିସୁ ବର୍ଡରରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଏବେ ଦେଖମା। ଏଇ ଡିଜାଇନ ଦେଖି ପ୍ୟାରଟ କଲରରେ ପ୍ୟାରଟ ଡିଜାଇନ, ଯେନ୍ଟା କି ଆସିଯିବା 14,000। 14,000 ଟଙ୍କା ଦେଖୁନ୍। ଏ ଟିସୁର ଲାଇନିଂ ଯାଇଛେ। ଏଟା ବ୍ଲାଉଜ ଦେଖୁନ୍, ଲାଇନିଂ ବାଲା ବ୍ଲାଉଜ ମିଲିଯିବା ବକ୍ସ ପ୍ୟାଟର୍ନରେ। ଏଇଟା ହଉଛେ ଅଲ୍ ଓଭର ବଡିଟା। ପଞ୍ଚମପଲ୍ଲୀର ବି ଏଇଟା ଦେଖୁନ୍, ବହୁତ ହି ଫେମସ୍ ଡିଜାଇନ ଦେଖୁନ୍, ଆପଣମାନେ ନେଇପାରବେ। ଆଉ ସବୁ ନୂଆ ଫ୍ରେଶ୍ ଆସିଯାଇଛେ, ଆପଣ ଭିଜିଟ କରି ନେଇପାରବେ, ଅନଲାଇନ ନେଇପାରବେ। 13,500। ମାତ୍ର 13,500 ଟଙ୍କା। ହାତୀ ସବାରି ଡିଜାଇନ। ଏଥିରେ ବି ବ୍ଲାଉଜ ଏଇଟା ୱାର୍କ ମିଲିଯିବା। ଏଇଟା ହଉଛେ ତାର ଆଁଚଲ। ଏଇଟା ଦେଖୁନ୍, ପୁରା ବଡିଟା। ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। କମ୍ ରେଞ୍ଜରେ ଏଇଟା ନେଇପାରବେ। ଆଉ ଏଇଟା ଆମର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ନୁହେଁସେ। ଏଇଟା ଯେହେତୁ କଷ୍ଟମରର ଡିମାଣ୍ଡ ଥିସି, ତ ଆମେ ଏଇଟା ନେଇକିରି ଆସିଛୁଁ। ଏଇଟା ବି କଷ୍ଟମର ଡିମାଣ୍ଡ ହିସାବେ ଏଇଟା ଦିଆ ହଉଛେ। କଷ୍ଟମର ଡିମାଣ୍ଡରେ। ଏଇଟାର ପ୍ରାଇସ୍ ଯେହେତୁ କମ୍ ଥିସି, ତ ଏଇଟା ବି ବହୁତ ପସନ୍ଦ କରସନ୍ ଏଇ ପାଟକେ। ଏଇଟା ଆସବା 13,400। ମାତ୍ର 13,400 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ବହୁତ ହି ଜବରଦସ୍ତ, ବହୁତ ହି ସୁନ୍ଦର କଲେକ୍ସନ। ଏଇଟା ହେଲା ଦେଖୁନ୍, ପୁରା ବଡି ଦେଖୁନ୍, ପଞ୍ଚମପଲ୍ଲୀ ପାଟ। ତାପରେ ଦେଖମା। ଏଇଟା ଦେଖମା, ଗୋଟେ ବଢିଆ କଲର କମ୍ବିନେସନରେ ଅଛି। 13,500। ମାତ୍ର 13,500 ଟଙ୍କା ପଡ଼ବା। ବଡିଟା ଦେଖୁନ୍, କେତେ ବଢିଆ କାମ ହେଇଛେ, ବହୁତ ହି ସୁନ୍ଦର କାମ ହେଇଛେ। ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ଏବେ ଦେଖମା। ଏବେ ଦେଖମା, ପିଓର ପାଟନୁ ଷ୍ଟାର୍ଟ କର୍ମା। ପିଓର ପାଟ। ଆର୍ କଲର ଦେଖୁନ୍, ହିରୋଇନ କଲେକ୍ସନ। ହିରୋଇନ କଲେକ୍ସନ ଦେଖୁନ୍। ପ୍ୟାରଟରେ ପିଙ୍କ କଲର କମ୍ବିନେସନ, ଯେନ୍ଟା କି ବାନ୍ଧରେ ବହୁତ କମ୍ ଆଏସି। ପିଓର ପାଟରେ ଦେଖୁନ୍। 15,500 ଟଙ୍କା ଆସବା। ରେଟ୍ ବି ବହୁତ ହି ବଢିଆ ଅଛି, ମାତ୍ର 15,500 ଟଙ୍କାରେ ଦେଖୁନ୍ ଆପଣ ଏଇଟା ହଉଛେ ତାର ଆଁଚଲ। ଆଉ ବଡିଟା ଦେଖୁନ୍, ପ୍ୟାରଟ ଗ୍ରୀନରେ ଧଡ଼ି ଆଁଚଲ ଟିକେ ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛି। ଏଇଟା ଆସବା 17,000। କଲର କମ୍ବିନେସନ ଦେଖୁନ୍। ପୁରା ନୂଆ ହେଇଯାଇଛି କଲର କମ୍ବିନେସନ, ଇଂଲିଶ କଲରରେ ଧଡ଼ି ଆଁଚଲ। ନୂଆ କଲର କମ୍ବିନେସନରେ ସବୁବେଲେ ମିଲବା। ଏଇଟା ହଉଛେ ଆଁଚଲ। ଆଁଚଲ ବି ଦେଖୁନ୍, ନୂଆ ଭେରାଇଟି ଅଛି। ଏଇଟା ତାର ବ୍ଲାଉଜ। Blouse piece. ଏଇଟା ହେଲା ଦେଖୁନ୍, ପୁରା ବଡିରେ ଦେଖୁନ୍। 17,000। 17,000 ଦେଖୁନ୍, ମାତ୍ର 17,000 ଟଙ୍କା ଦେଖୁନ୍, ଇ ନୂଆ କଲର କମ୍ବିନେସନର ଶାଢ଼ୀ ଆପଣମାନେ ନେଇପାରବେ। ତାରପରେ ଏଇଟା ଦେଖମା, ସେଲ୍ଫରେ ଅଛି। 16,500। ଓନ୍ଲି 16,500। 500। ଏଇଟା ଆସବା ତାର ବ୍ଲାଉଜ, ବ୍ଲାଉଜ ବି ୱାର୍କ ମିଲିଯିବା। ଏଇଟା ଦେଖୁନ୍, ପୁରା ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ସବୁ ନୂଆ ନୂଆ। ମଷ୍ଟାର୍ଡ ୟେଲୋ କଲରରେ ବର୍ଡର ଡିଜାଇନଟେ ଦେଖମା। Mustard yellow. 16,000 ଟଙ୍କା ଆସବା ଏଇଟା। ବହୁତ ହି ବଢ଼ିଆ ଲାଗୁଛେ। 16,000। ଓନ୍ଲି 16,000 ଦେଖୁନ୍। Mustard yellow. ତାର ଆଞ୍ଚଲ ଦେଖୁନ୍। ଏଇଟା ହଉଛେ ତାର ବଡି ଦେଖୁନ୍। ବହୁତ ହି ପସନ୍ଦ କରବେ ଦେଖୁନ୍ ଇ କଲେକ୍ସନ ମାନେ ସବୁ ନୂଆ ନୂଆ ଆସିଛେ ଦେଖୁନ୍। ମାର୍କେଟରେ ଖୋଜବେ ବେଲେ ବି କଲର କମ୍ବିନେସନ ଡିଜାଇନ ମାନେ ନା ପାନ୍। ତାରପରେ ଦେଖମା ସେଲ୍ଫ କଲରରେ। ନବକୋଠି। ନବକୋଠି। ସେଲ୍ଫ କଲର ନବକୋଠି, ବଢ଼ିଆ ଲାଗୁଛେ କଲର କମ୍ବିନେସନ। ଆଞ୍ଚଲ। 17,500 ପଡ଼ବା, ଲାଇନିଂ ବ୍ଲାଉଜ ବି ମିଲିଯିବା। ହିରୋଇନ କଲେକ୍ସନ, ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ ଦେଖୁନ୍। ଆର୍ ରେଟ୍ ବି ଆଫୋର୍ଡେବଲ ପ୍ରାଇସରେ। ଆଫୋର୍ଡେବଲ ପ୍ରାଇସରେ ଦେଖୁନ୍। ବହୁତ ହି ବଢ଼ିଆ ଲାଗବା ଶାଢ଼ୀ ମାନେ ଦେଖୁନ୍, ଆପଣ ଏଟା ଜଲଦି ଜଲଦି ବୁକିଂ କରୁନ୍। ଏଇଟା ଗୁଟେ ଦେଖମା ହ୍ୱାଇଟରେ। ହ୍ୱାଇଟରେ ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ ଅଛେ। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଇଟା ବ୍ଲାଉଜ। ଏଇଟା ଆସବା ପୁରା ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗବା ଦେଖୁନ୍ କଲେକ୍ସନ। ତାରପରେ ଦେଖମା ମୟୂର ଡିଜାଇନରେ ଦେଖମା। ଏଇଟା ବି ଭାଇରାଲ କଲେକ୍ସନ। ହଁ। ଯେତେଟା ପିସ୍ ଦେଖାମା ସବୁ ୟୁନିକ୍ ରହେବା ଆଜିର ଡିଜାଇନର କଲେକ୍ସନ। ଏଇଟା blouse work. Blouse piece work. ଏଇଟା ଦେଖୁନ୍ ବଡି। ବଡିଟା ଦେଖୁନ୍। ଇ କଲେକ୍ସନ ମାନେ ଦେଖୁନ୍, ଆଜିର କଲେକ୍ସନ ସବୁ ନାନୀର ଚଏସ୍ କଲାର, ସବୁ ସିଲେକ୍ଟେଡ ବଛା ବଛା ଶାଢ଼ୀ। ତାରପରେ ଏବେ ଦେଖମା ହାଫ ବିଜୟ ଲକ୍ଷ୍ମୀ, ଯେନ୍ତାର ପ୍ରାଇସ୍ ମାନେ ହିଡେନ୍ ରହେବା। ଫୋନ କରି ପଚରାବେ। ଏଇଟା ହଉଛେ ଆଞ୍ଚଲ, ଏଇଟା ୱାନ୍ ପିସ୍ ଅଛେ। ଏଇଟା ଲାଇନିଂର ବ୍ଲାଉଜ ମିଲିଯିବା। ଏଇଟା ଦେଖୁନ୍। ଏଇଟା ଦେଖୁନ୍, ପୁରା ବଡିଟା ଦେଖୁନ୍। ହାଫ ବିଜୟ ଲକ୍ଷ୍ମୀ ଦେଖୁନ୍, ଏଇ ଟାଇପର କଲେକ୍ସନ ଦେଖୁନ୍, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଲହରୀ ଡିଜାଇନରେ ଦେଖମା। କଲର ଦେଖୁନ୍, ଇ କଲର। ଗାଜର କଲରରେ ଅଛେ। ଗାଜର କଲର। ଆଉ ଆଞ୍ଚଲ ଦେଖୁନ୍। ଲହରୀ ଡିଜାଇନ ଅଛେ। ଆଉ ଏଇଟା ହଉଛେ ବ୍ଲାଉଜ। ଏଇଟା ହଉଛେ ପୁରା ବଡିରେ ଦେଖୁନ୍। 19,500। 19,500 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀଟେ। ସେଲ୍ଫ କଲରରେ ଆଉ ଗୁଟେ ଦେଖମା। ତୁଲସୀ ଚଉରା ଡିଜାଇନ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ ବହୁତ ସୁନ୍ଦର ରହେବା। ଏଇଟା ବ୍ଲାଉଜ। ଏଇଟା ହଉଛେ ପୁରା ବଡି ଦେଖୁନ୍। Heroine collection. Heroine colour. ଏଇଟା ଯେ ନ୍ୟାଚୁରାଲ ଡାଇ, ଏଇଟା ବି ଦିଶୁଛେ ହେନ୍ତା ପୁରା। ତାପରେ ଦେଖମା। ଏଇଟା ଆସବା ସପ୍ଟାରେ ଦେଖୁନ୍। ଛୋଟ ଛୋଟ ସପ୍ଟା ଅଛେ ଦେଖୁନ୍। କେତେ ବାରିକି କାମ କରାହେଇଛେ। ଡିଜାଇନ ଅଛେ। ଏଇଟା ହଉଛେ ତାର ଆଞ୍ଚଲ, ମୟୂର ଆଞ୍ଚଲ ମିଲିଯିବା। ଗୋଟା ମୟୂର। ଏଇଟା ହଉଛେ ତାର ପୁରା ବଡିଟା। ବଡିରେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଇ କଲେକ୍ସନ। ଆପଣମାନେ ନେଇ ପାରବେ। ତାପରେ ଏଇଟା ଆସବା 19,700 ଟଙ୍କା ଆସବା। ସପ୍ଟାର ଡିଜାଇନ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଆଉ ବଡି। ଏଇଟା ହଉଛେ ତାର ବଡିଟା। 19,700 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ କଲେକ୍ସନ। ଏଇଟା ତେଲିଆ ରୁମାଲ ଡିଜାଇନ ଅଛେ। ଏଇଟା ଫଟୋ ହେବାର ଶାଢ଼ୀ ଯେନ୍ଟା। ଏଥି ଫଟୋ ଭିଡିଓ ବହୁତ ହି କ୍ୱାଲିଟି ଲାଗବା ଦେଖୁନ୍। ବ୍ରାଇଟ୍ କଲର ଅଛେ। ଏଟାର ଆଞ୍ଚଲ ବି ଆସବା। ତେଲିଆ ରୁମାଲ। ଆଉ ବଡି ଦେଖୁନ୍। ତେଲିଆ ରୁମାଲ ଡିଜାଇନର ଦେଖୁନ୍, ପିଓର ପାଟର ଦେଖୁନ୍, ସୁନ୍ଦର ଜବରଦସ୍ତ କଲେକ୍ସନ। ସ୍ପିଡରେ ଦେଖା ହଉଛେ, ଯଦି ଯେନ୍ ମାନେ ବୁକିଂ କରବାର ଲାଗି ଚାହୁଁଛନ୍, ଫଟୋ ମାଗବେ ୟା ଭିଡିଓ କଲିଂରେ ଦେଖୁନ୍। ଏଇଟା ଆସବା 19,000 ଟଙ୍କା। 19,000। ପିଙ୍କରେ ମେହେନ୍ଦି, ହଁ। ଦେଖୁନ୍, ଏଇଟା ହଉଛେ ତାର ବ୍ଲାଉଜ। ଏଇଟା ବଡି ଦେଖୁନ୍, ପିଙ୍କ ଆଉ ମେହେନ୍ଦି କଲର କମ୍ବିନେସନର ଦେଖୁନ୍, 19,000 ଟଙ୍କା। ଆଜିର ଦେଖୁନ୍, ପାଟ ଶାଢ଼ୀର କଲେକ୍ସନ ଦେଖୁନ୍, କେନ୍ ଲେଭେଲର ଆଜିକା ତାଙ୍କନୁ ଦେଖବାର୍ ଲାଗି ମିଲୁଛେ। ବଡ଼ ସପ୍ଟା, ଛୋଟ ସପ୍ଟାର କମ୍ବିନେସନରେ ଦେଖୁନ୍, ଆପଣ ନେଇ ପାରବେ ଏଇ କଲେକ୍ସନ। ଏଇଟା ହଉଛେ ଆଞ୍ଚଲ। ଏଟା ବ୍ଲାଉଜ ଆସିଯିବା, ସେଲ୍ଫରେ ଅଛେ ଏଇଟା ବି। 18,500। ବଡି ଦେଖୁନ୍, 18,500, 18,500 ଟଙ୍କା। ତାରପରେ ଏଇଟା ବି ଗୁଟେ ସେଲ୍ଫରେ ଆସିଯିବା। ଚେସପଟି ସପ୍ଟା, ଚେସବୋର୍ଡ ସପ୍ଟା ବି କହେସନ୍। 18,500 ଟଙ୍କା। ଏଇଟା ହଉଛେ ତାର ଆଞ୍ଚଲ, ଏଇଟା ବ୍ଲାଉଜ। ବ୍ଲାଉଜ। ଏଇଟା ପୁରା ବଡିଟା। ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍ କଲରଟା। ସେଲ୍ଫରେ ଯେହେତୁ ଦେଖଉଛୁ, ତ ଏଇଟା ଗୁଟେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡିଟେଲିଂ ବି କାମ ହେଇଛେ, ଆଉ କଲର ଦେଖୁନ୍ ଶାଢ଼ୀ ମାନଙ୍କର। ଆଞ୍ଚଲ ଦେଖିଲେ ତ ଆଉ ଭଲ ଲାଗବା। ଦେଖୁନ୍, ଏଡ଼େ ଏଡ଼େ ଆଞ୍ଚଲ ଦେଖୁନ୍, କେନ୍ତା ଦେଇଛେ ଆଞ୍ଚଲ ଦେଖୁନ୍, ବହୁତ ହି ହେଭି କାମ ହେଇଛେ ମୟୂରର। ଏଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ଏଟା ଆସବା ପୁରା ବଡିରେ ଦେଖୁନ୍। କେତେ ସୁନ୍ଦର ଲାଗେ ଦେଖୁନ୍, ସେଲ୍ଫ କଲରରେ ଅଛେ, ଆପଣମାନେ ନେଇ ପାରବେ ଜଲଦି। ତାରପରେ ଏବେ ଦେଖମା ଆମେ ସେଭେନ ୱାଣ୍ଡର୍ସ। ସେଭେନ ୱାଣ୍ଡର୍ସ, ପିଓର ପାଟରେ। ପିଓର ପାଟରେ। କଲର ଦେଖୁନ୍, କଲର ନୂଆ କଲରରେ ଅଛେ, ମେଜେଣ୍ଟା କଲର। ଆଁଚଲ ବି ଦେଖୁନ୍, ଗଛର ଅଛେ। ଏଟା ହଉଛେ ତାର ବ୍ଲାଉଜ। ଆଉ ଇ ଟାଇପର କଲେକ୍ସନ ଆପଣମାନେ ଖୋଜବେ ବେଲେ ବି କାହିଁ ପୁରା A1 collection ଅଛେ। A1 collection ଦେଖୁନ୍, ତାଜମହଲ ସବୁ ଦେଖୁନ୍, ଦୁନିଆର ସାତ ଅଜୁବା ଦେଖୁନ୍, ଇ ଜାଗାରେ ହିଁ ଅଛେ। ଶାଢ଼ୀରେ ଦେଖୁନ୍, ସମ୍ବଲପୁରୀ ପିଓର ପାଟରେ ଆପଣମାନେ ନେଇ ପାରବେ, ହ୍ୟାଣ୍ଡଲୁମ୍ ପାଟ। ତାପରେ ଦେଖମା। ତାରପରେ ଦେଖମା ଲକ୍ଷ୍ମୀ ପାଦରେ ଗୁଟେ ନ୍ୟୁ ପ୍ୟାଟର୍ନ, ଯେନ୍ଟା କି ବହୁତ ଭାଇରାଲ ଡିଜାଇନଟେ। ଦେଖୁନ୍। ଆଁଚଲ ଦେଖୁନ୍। ଇ କଲରର ଆମେ ଗୁଟେ ଟିସୁଟେ କରିଦେଲୁ, ବହୁତ ଭାଇରାଲ ହେଇଥିଲା। ଏଟା ବର୍ଡର ବାଲା ଆସି ଯାଇଛେ। ଆଉ ପୁରା ବଡି ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ତାରପରେ ଏବେ ଦେଖମା, ଦେଖୁନ୍, ନ୍ୟୁ ବର୍ଡରରେ ଅଛେ। ପଦ୍ମ ଫୁଲ ଡିଜାଇନରେ ଅଛେ। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ। ସ୍ପେଶାଲ ଆଁଚଲ ଅଛେ। ଏଟା ହଉଛେ ତାର ବ୍ଲାଉଜ। Blouse piece. ଏଟା ହେଲା ତାର ଧଡ଼ିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ତାରପରେ ଦେଖମା ଆଉ ଗୁଟେ ଡିଜାଇନ। ଲିଲି ଫୁଲ। ଲିଲି ଫୁଲ। ଏଟା ବି ଆସବା। ଆଁଚଲ, ଆଁଚଲ ବି ୟୁନିକ୍। ଏଟା ହଉଛେ ବ୍ଲାଉଜ। ପିନ୍ଧଲା ପରେ ଇ ଶାଢ଼ୀର ଲୁକ୍ ଆଉ ଫଟୋ ବହୁତ ସୁନ୍ଦର ଲାଗ୍ସି। ଏଟା ସେ ସେଲିବ୍ରିଟି ମଡେଲ ମାନେ ଯେନ୍ ଟାଇପର ପସନ୍ଦ କରସନ୍। ତାଙ୍କର ଫଟୋ ମାନେ ହିଁ ଆଇସି ଆମର ନିକେ କି ଇ ଶାଢ଼ୀ ମିଲବା କେଁ। ମିଲବା କେଁ ବୋଲି। ଦେଖୁନ୍। ଆଉ ଏଇଟା ଦେଖୁନ୍, ଇ ଜାଗାନୁ ହିଁ ପ୍ରାୟ ସେଲିବ୍ରିଟି ମଡେଲ ମାନେ ବି ଶାଢ଼ୀ ମାନେ ନଉଛନ୍। ଦେଖୁନ୍, ଇ ଟାଇପର କଲେକ୍ସନ ଦେଖୁନ୍, ଆପଣ ମାନେ ବି ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଇ ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍, ସବୁ ଭାଇରାଲ କଲେକ୍ସନ। ପିନ୍ଧି ଦେଲେ ସେଲିବ୍ରିଟି ମଡେଲ କିନି, ସେ ଶାଢ଼ୀଟା ଅଲରେଡି ପୁରା ଭାଇରାଲ ହେଇଯିବା, ଏନ୍ତା କଲେକ୍ସନ ମାନେ ଆଜିର ଭିଡିଓରେ। ତାରପରେ ଏବେ ଦେଖମା, ହାଫ ଟିସୁରେ ଦେଖମା। Half tissue. Half tissue collection. ଆଁଚଲ ଦେଖୁନ୍। ନ୍ୟୁ ଡିଜାଇନରେ ଅଛେ ଏଟା। ଏଟା ହଉଛେ ତାର ବ୍ଲାଉଜ। ଏଟା ହଉଛେ ତାର ବଡି ଦେଖୁନ୍, ହାଫ ଟିସୁରେ। 21,500। 21,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଦେଖମା, ଏଇଟା ଗୋଟେ ଦେଖୁନ୍, ହାଫ ଟିସୁ। 20,500। ମାତ୍ର 20,500 ଦେଖୁନ୍। ବର୍ଡର ଦେଖୁନ୍। ପୁରା ନୂଆ ଡିଜାଇନ ହେଇଯାଇଛେ ବର୍ଡରଟା। ଏଟା ହଉଛେ ଆଁଚଲ। ଏଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ରେଡ୍ ବ୍ଲାକ୍ ଯାହାକେ ପସନ୍ଦ, ଇ ଶାଢ଼ୀଟା ବିଲକୁଲ ମିସ୍ ନାଇଁ କରୁନ୍। ଛୋଟ ଛୋଟ ଡିଜାଇନରେ ବହୁତ ବଢ଼ିଆ ଲାଗବା। ପଛେ ନା ତ ପସ୍ତାବେ ଏ କଲେକ୍ସନ। ଏଟା ମିଲେ ବି ନା। ଏଟା one piece. One piece collection, double ଖୋଜିଲେ ବି ଆପଣ ନାଇଁ ପାନ୍, ମିସ୍ ନାଇଁ କରୁନ୍। ଯାହାକେ ଦରକାର ଜଲଦି ହିଁ ଆସି। ଏଟା ଗୋଟେ ନ୍ୟୁ କଲରରେ ଦେଖମା। ଏଟା ଆସବା 21,500। ଯେନ୍ଟା କି ସିଲଭରରେ ପିଙ୍କ କଲରର ବର୍ଡର ଅଛେ, ଆର୍ ରଙ୍ଗ ଭରା କାମ ହେଇଛେ। ଧଡ଼ି ବି ଚଉଡ଼ା ଅଛେ। ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ବ୍ଲାଉଜ ମିଲିଯିବା। ଏଟା ପୁରା ବଡି ଦେଖୁନ୍। ବଡିଟା। ସିଂହର ଡିଜାଇନ ଅଛେ ଦେଖୁନ୍, ସିଲଭର କଲରରେ ଧଡ଼ିରେ ଦେଖୁନ୍। ତାରପରେ ଦେଖମା। ତାରପରେ ଦେଖମା ଟେରାକୋଟା ଚକ୍ର ଡିଜାଇନ। ଟେରାକୋଟା। ଇଟାର ଗୁଟେ ଛୋଟ ପ୍ୟାଟର୍ନ ଆଏସି, ଇଟା ଟିକେ ବଡ଼ ଚକ୍ରରେ ଅଛେ। ହେଭି ପ୍ୟାଟର୍ନରେ। ଏଟା କୋଣାର୍କ ଆଁଚଲ ଅଛେ। ବ୍ଲାଉଜଟା ଲାଇନିଂରେ ଆସିଯିବା। ଏଟା ଆସବା ତାର ପୁରା ବଡିରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ ଖାସ୍ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ ଟେରାକୋଟା। ମୟୂରପଇଁଖରେ ଆମେ ଦେଖିଥିଲା ପିଓର ପାଟ। ଏଟା ଆସବା ତାର ହାଫ ଟିସୁ, ବ୍ଲୁରେ ରେଡ୍ ଆଉ with blouse work. Blouse piece work ଅଛେ। ଏଟା ବି ଦେଖୁନ୍, ବହୁତ ସୁନ୍ଦର ଲାଗବା। ବହୁତ ସୁନ୍ଦର ଲାଗବା। ଫଟୋଜେନିକ ଶାଢ଼ୀ ଏ। ଫଟୋଜେନିକ ଶାଢ଼ୀ ମାନେ ଏଟା ଆଜିର କଲେକ୍ସନ ସବୁ। ବ୍ରାଇଡରେ ବି ବହୁତ ବଢ଼ିଆ ଫଟୋ ଆସବା ଏଥିରେ। ତାରପରେ ଏବେ ଗୁଟେ ନ୍ୟୁ କଲେକ୍ସନ ଦେଖମା, ଯେନ୍ଟା କି ପ୍ରିମିୟମ କ୍ୱାଲିଟିରେ ଅଛେ, ପ୍ରିମିୟମ ଡିଜାଇନ ବି ଅଛେ, ହେଭି ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ତ ହେଇଛେ, ପୁରା ମାନବାର ପଡବା। ଆଉ ବ୍ଲାଉଜ ୱାର୍କ ବି ହେଭି ଡିଜାଇନ। ବହୁତ ହି ହେଭି ଡିଜାଇନରେ ଦେଇଛେ ଦେଖୁନ୍। କଲର କମ୍ବିନେସନ ଦେଖୁନ୍, ବହୁତ ବଡ଼ ଡିଜାଇନଟେ ଅଛେ। ବହୁତ ହି ସୁନ୍ଦର ଲାଗବା ଦେଖୁନ୍। ବହୁତ ହି କ୍ୱାଲିଟି ଲାଗୁଛେ। ଯେ ବି ଆଜ୍ ଭିଡିଓ ଦେଖୁଥିବା, ଦେଖୁଥା ବି ଲାଗୁଥିବା, ହେନ୍ତା କଲେକ୍ସନ ଆଜିକା ଦେଖା ହଉଛେ। ତାରପରେ ଆମେ ଲାଷ୍ଟରେ ଇହାଦେ ଗୁଟେ ବ୍ଲାକ୍‌ରେ ଦେଖମା। ସିଲଭର ବ୍ଲାକ୍ ଡିଜାଇନରେ ଅଛେ। Half tissue. କେନ୍ତା ଲାଗୁଛେ ଦେଖୁନ୍, କଲେକ୍ସନ ଏଟା ଦେଖୁନ୍। ବହୁତ ସୁନ୍ଦର କଲେକ୍ସନଟେ। ଏଟା ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ। ଏଟା ବି ବହୁତ ସୁନ୍ଦର ଲାଗବା। ବହୁତ ହି କ୍ୱାଲିଟି ଦିଶୁଛେ ଶାଢ଼ୀଟା। ଯେନ୍‌କେ ଯିବେ ଗୁଟେ ତାର ଅଲଗା ପ୍ରକାର ହିଁ ଫିଲ୍ ଆସବା। ଦେଖୁନ୍, ଶାଢ଼ୀଟା ପିନ୍ଧିଥିବେ ବେଲେ ବହୁତ ହି ବଢ଼ିଆ। ତାରପରେ ଏବେ ଦେଖମା। ପୋଡ଼ା କୁମ୍ଭରେ ମାନେ ଆମର ଫେରା ଡିଜାଇନ କହେସୁଁ। ଏଟା ହଉଛେ ରେଡ୍ କଲରରେ ଅଛେ। ଆଜିକା ଦେଖୁନ୍ କେତେଟା ଭେରାଇଟି ପାଟ ଶାଢ଼ୀ ଖାଲି ଦେଖା ହେଲା ଦେଖୁନ୍ ଗୁଟେ ଭିଡିଓରେ, ସବୁ ଟପ୍ ଟପ୍ କଲେକ୍ସନ। ଏଟା ହଉଛେ ତାର ଆଞ୍ଚଲ। ଏଟା ହଉଛେ ତାର ବଡି। ପୁରା ବଡି ଦେଖୁନ୍, ପୁରା କୁମ୍ଭ ଡିଜାଇନ। ତାର ଆଉ ଗୁଟେ କଲର କମ୍ବିନେସନ ଦେଖମା। ଏଟା ଦେଖୁନ୍, ପୁରା ସେ ମେଟାଲ ଲାଗିଛେ କେ ବୋଲବେ। କାଞ୍ଜିବରମ ପିନ୍ଧଲା ବାଗି ଲାଗବା। ପୁରା କାଞ୍ଜିବରମ ବାଗି ଲାଗବା। ସମ୍ବଲପୁରୀରେ ଏଟା କାଞ୍ଜିବରମ ଲୁକ୍ ଆସବା। ମହୁଲ ଏଟା ଆଞ୍ଚଲ ଅଛି। ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜ ପିସ୍ ଦେଖୁନ୍, ପୁରା କହେମି ଭାବୁଥିଲି ଦେଖୁନ୍, ପୁରା ସେ ସୁନା ଯେନ୍ତା ତମ୍ବା ଲାଗିଲେ କେନ୍ତା ଚିକଚିକା ତାକି, ହେନ୍ତା ଚିକଚିକ ହଉଛି ଦେଖୁନ୍। ତାରପରେ ଏବେ ଦେଖମା ଫୁଲ ଟିସୁ। ଇହାନି ଷ୍ଟାର୍ଟ ହେଲା ଫୁଲ ଟିସୁ କଲେକ୍ସନ। ହଁ। ଫୁଲ ଟିସୁର ବି ବହୁତ ସାରା ଷ୍ଟକ୍ ଅଛେ, ଭିଡିଓ ଯେହେତୁ ଲମ୍ବା ହେଇଗଲାନ, ଆମେ ଲିମିଟେଡ୍ ଷ୍ଟକ୍ ଖାଲି ଚାର ପାଞ୍ଚଟା ସାମ୍ପଲ ପିସ୍ ଦେଖିଦେମା। 23,500। 23,500 ଟଙ୍କାରେ ଦେଖୁନ୍ ଫୁଲ ଟିସୁ, ଏଟା ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗବା ଦେଖୁନ୍। 23,500 ଟଙ୍କା। ତାରପରେ ଦେଖମା, ଏଟା ତ କଲର ହେଇଛେ। ଲାଇଟ୍ କଲରରେ ଅଛି। ବହୁତ ହି ସୁନ୍ଦର ଦିଶୁଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଏଟା ହଉଛି ପିସ୍ ୱାର୍କ। ବ୍ଲାଉଜ। ଆଉ ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଏ କଲେକ୍ସନ ଆପଣମାନେ ନେଇପାରବେ। ତାରପରେ ଦେଖମା। କୋଣାର୍କ ଡିଜାଇନରେ। ଆଞ୍ଚଲ ଦେଖୁନ୍। ଗୀତାର ଆଞ୍ଚଲ ଅଛି। ବୀଣାର। ସରି, ବୀଣାର। ଏଟା ହଉଛେ ବ୍ଲାଉଜ। ବ୍ଲାଉଜ ପିସ୍ ଗୁଟା ବୀଣାର। ଆଉ ବଡିଟା ଦେଖୁନ୍, ଏଟା ହେଲା ଦେଖୁନ୍ ଏକ୍ସକ୍ଲୁସିଭ କଲେକ୍ସନ, ଯେନ୍ଟା କି ଆପଣମାନେ କାହିଁ ଖୁଜବେ ବେଲେ ବି କଲେକ୍ସନ ନାଇଁ ପାନା, ଯଦି ବି ପାଇବେ 6 ମାସ ବର୍ଷେ ପରେ ଯାଇକରି ପାଇପାରବେ। ଦେଖୁନ୍, ଇ କଲେକ୍ସନ ପହଲା ହିଁ ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ହିଁ ଦେଖବାର୍ ଲାଗି ପାଇବେ। ତାରପରେ ଦେଖମା, ଆର୍ଥ କଲରରେ ଅଛି। ଏଟା ହଉଛେ ତାର ବଡିଟା। Blouse piece work. ଆଞ୍ଚଲ ଅଛି, ପରଭା ଆଞ୍ଚଲ। Blouse piece work. ଏଟା ହଉଛେ ବ୍ଲାଉଜ ପିସ୍ ୱାର୍କ। ଏଇଟା ହଉଛେ ପୁରା ବଡିଟା। ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗବା ଦେଖୁନ୍ କଲେକ୍ସନ, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରେ। ତାରପରେ ଦେଖମା, ଏଇଟା ବି ଦେଖୁନ୍ ଗୋଟେ କଲର ଦେଖୁନ୍, ପୁରା ସିଲଭର କଲରରେ ଅଛେ। ସିଲଭରରେ red. Silver red orange କଲରରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍। ଏଟା ହେଲା ଦେଖୁନ୍ ପୁରା ବଡି, ପୁରା ନୂଆ ନୂଆ ହିଁ ଆଇଛେ ଦେଖୁନ୍ ଫୁଲ ଟିସୁ ମାନେ ଦେଖୁନ୍ ସ୍ପେଶାଲ ପିସ୍ ମାନେ। ଆଜିର ଲାଷ୍ଟ କଲେକ୍ସନ ଦେଖମା। ପଞ୍ଚବଟୀ। ପଞ୍ଚବଟୀ ଫୁଲ ଟିସୁ। ଫୁଲ ଟିସୁ। ଇତାର ଧଡ଼ିଟା। ଏଟା ଷ୍ଟକ୍ ଆଉଟ୍ ହେଇଯାଇଥିଲା, ବାକି ଫେର୍ ଥରେ ଆଇଛି। ଆଇଛି ଦେଖୁନ୍। New stock. ଏଟା ଦେଖୁନ୍। ଆଞ୍ଚଲ ଦେଖୁନ୍। ପଞ୍ଚବଟୀରେ ମାତା ସୀତାଙ୍କର ଛବି ଅଛେ। ଏଟା ଦେଖୁନ୍, ହରିଣ ସବୁ ଥାଇକି। ଏଟା ବ୍ଲାଉଜଟା ଆସବା ଲାଇନିଂ। ଆଉ ବଡିରେ ମାୟା ମୁର୍ଗ ଡିଜାଇନରେ କରାହେଇଛି। କେଡ଼େ ବଡ଼ ବାନ୍ଧ ଦେଖୁନ୍, ଗଛର ଡିଜାଇନ ଥାଇକି ଦେଖୁନ୍, କେନ୍ତା କାମ କରାହେଇଛି। ପଞ୍ଚବଟୀ ଫୁଲ ଟିସୁ ଆପଣମାନେ ଏଟା ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ। ଆଉ ଆଜିର କଲେକ୍ସନ ସବୁ ଏକ ସେ ବଡ଼ କରି ଏକ କଲେକ୍ସନ। ଜଲଦି ଜଲଦି ଆସିକି ଭିଜିଟ କରି ତାଙ୍କର ଦୁକାନରେ ନଉନ୍, ୟା ଆପଣମାନେ ଅନଲାଇନ ବି ସବୁ ଶାଢ଼ୀ ପରଚେଜ କରିପାରବେ। ଯଦି ବି ଆସୁଛନ୍, ଆଡ୍ରେସ ଜାନବାର ଲାଗି କିଛି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରିବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।